ହ୍ୟାଲୋ ଫ୍ରେଣ୍ଡ, ଜୁହାର, ନମସ୍କାର, ଜୟ ମା ସମଲେଇ। ମୁଇଁ ମମତା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ବରଗଡ଼ିଆନ ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ଭଲରେ ଥିବେ, ଆମେ ସମସ୍ତେ ବି ଭଲରେ ଅଛୁଁ। ତ ଆଜି ହଉଛେ ଶ୍ରାବଣ ମାସର ପହେଲା ସୋମବାର, ଆଉ ଇଟା ଆମେ ବାହାରି ଯାଇଛୁଁ ମନ୍ଦିର ଲାଗି। ମୁଇଁ, ବାବୁ ଆଉ ଆଜ୍ଞା ହେଇକରି ଯାଉଛୁଁ। ଆଉ ନିନି ହଷ୍ଟେଲନୁ ଆସିଛେ, ତାର ହାତ୍ ଯେନ୍ ତାର୍ ମାନେ ଫ୍ରାକ୍ଚର ହେଇଯାଇଛେ, ଲେକିନ୍ ସେ ସ୍କୁଲ ଯାଇଛେ, ତ ତାର୍ ଏକ୍ଜାମ୍ ଅଛେ, ସେଥିର୍ଲାଗି ସେ ସ୍କୁଲ ପଲାଲା, ଆଉ ତାକେ ନାଇଁ ଆନି ଆମେ। ତ ଆମେ ତିନି ଜଣ ଏଇଟା ବାହାରି ଯାଇଛୁଁ ମନ୍ଦିର ଲାଗି, ଗାଇସମା ମନ୍ଦିର ଯାଉଛୁଁ। ଆଉ ବାଟେ ଏଇଟା ଦେଖୁନ୍, ଆମର କାଣା କହେସନ୍ କି ବାଇପାସ୍ ଯେନ୍ ବନା ହେଇଛେ, ସେ ରୋଡଟା ପଡ଼ଲା। ତ ଇନୁ ବର୍ଷାରେ କିନି ପାଏନ୍ ଇନୁ ଜମା ହେଇଯାଉଛେ, ଆଉ ଏଥିର୍ ଲାଗି କିନି ବହୁତ୍ କମ୍ପ୍ଲେନ୍ ବି ତାମାନେ ଦିଆ ହେଇ ସାରିଲାନ, ଲେକିନ୍ ଏଥିରେ କିଛି ତାର୍ ମାନେ ନୁହେଁ କରବାର୍ ତାଲି, ତାର କିଛି ଉପାୟ ନୁହେଁ ବାହାର କରବାର୍ ତାଲି। ଏଇଟା ଟିକେ ତଲୁ ଯାଇଛେ ରାସ୍ତା ବୋଲିକରି ପାଏନ୍ ଜମା ହେଇଯାଉଛେ, ସବୁଆଡ଼େ ପାଏନ୍ ଆସୁଛେ ଆରୁ। ତ ବାକି ଇ ଜାଗାକେ ଆସ୍ଲେ କିନି ଭଲ୍ ଲାଗ୍ସି ପୁରା, ତାର୍ ମାନେ ଗୁଟେ ଅଲଗା ଜାଗାକେ, ଗୁଟେ ବାହାର୍ ଜାଗାକେ ଆସିଛେଁ ବାଗିର୍ ଲାଗ୍ସି ଦେଖଲେ। ଦେଖୁନ୍, ସାଇଡ଼୍‌ରେ I love Bargarh ବି ଲେଖା ହେଇଛେ। ତ ଇହାଦେ ଆମେ ଫେର୍ ମନ୍ଦିର୍‌କେ ଯାଉଛୁଁ। ଆଉ ମୋର୍ ଚ୍ୟାନେଲ୍ ଯେତେବେଲେ ମୁଇଁ ଷ୍ଟାର୍ଟ କରିଥିଲି କିନି, ସେ ଟାଇମ୍‌ରେ ଏନ୍ତା ଶ୍ରାବଣ ମାସ୍ ପଡ଼ିଥିଲା। ଆଉ ମୋର୍ ପହେଲା ବ୍ଲଗ୍ ଭିଡ଼ିଓଟା ମୁଇଁ ଯେନ୍ ଦେଇଥିଲି, ସେଟା ହଉଛେ ଶ୍ରାବଣ ମାସର ପହେଲା ସୋମବାର ବୋଲିକରି ମୁଇଁ ପହେଲା ମୋର୍ ଭିଡ଼ିଓ ଦେଇଥିଲି, ମୋର୍ ପହେଲା ବ୍ଲଗ୍‌ଟା ସେଟା ଥିଲା। ତ ସେ ହିସାବରେ ବର୍ଷେ ପୁରି ଗଲାନ, ବାକି ଡେଟ୍ ହିସାବରେ ଦେଖଲେ କିନି 15-20 ଦିନ ପହେଲା ମୋର୍ ଚ୍ୟାନେଲ୍ ତାମାନେ ବର୍ଷେ ପୁରି ଗଲାନ ମୋର୍ ଚ୍ୟାନେଲ୍‌କେ। ଆଉ ଭିଡ଼ିଓ ଯେନ୍ ତାମାନେ ମୁଇଁ ଛାଡ଼ିଛେଁ କିନି ୟୁଟ୍ୟୁବ୍ ଚ୍ୟାନେଲ୍‌ରେ, ସେ ହିସାବରେ ଦେଖଲେ ଇହାଦେ ତାମାନେ ବର୍ଷେ ଧର୍ମା, ପହେଲା ସୋମବାରକେ ଯଦି ଧର୍ମା ବେଲେ। ତ ଲେକିନ୍ କାଁ କର୍ମା, ଇହାଦେ ତାମାନେ ସବସ୍କ୍ରାଇବର୍ କି ଆମର୍ ଲାଇକ୍, କମେଣ୍ଟ, ସେୟାର୍ ସବୁ ଜିନିଷ୍ ନାଇଁ ହେବାର୍। ଆଉ ସେଥିର୍ ଲାଗି ବି ମୋର୍ ଭୁଲ୍ ଏ, କାଁ ହେଲା ଯେନ୍ ମୁଇଁ ତାମାନେ ଭିଡ଼ିଓ ମାନେ ବନେଇ ନାଇଁ ପାରବାର୍ କି ଭିଡ଼ିଓ ମାନେ ଇଟା ଛାଡ଼ି ନାଇଁ ପାରବାର୍। ଆଉ ମୋର୍ ବି ହେନ୍ତା ତାମାନେ ରହିଯାଉଛେ କାମ୍ ମାନେ, ଭିଡ଼ିଓ ମାନେ ମୁଇଁ କେନ୍ସି ଜାଗାକେ ଗଲେ ବନେଇ ବି ନାଇଁ ପାରବାର୍, ଆଉ ଭିଡ଼ିଓ ମାନେ ଦେଇ ବି ନାଇଁ ପାରବାର୍। ତ ସେଥିର୍ ଲାଗି ତାମାନେ ହଉଥିବା ବୋଲି ସେଟା ମୁଇଁ ଭାବୁଛେଁ। ତ ଚଲବା, ଯେତ୍କି ବି ତାମାନେ ଯାଉଛେ ଠିକ୍ ଏ, ତାମାନେ ଟାଇମ୍ ପାସ୍ ବି ମୋର୍ ହେଇଯାଉଛେ। ତ ଇହାଦେ ମନ୍ଦିର୍‌କେ ପହଞ୍ଚି ଆସିଲୁନ ଦେଖୁନ୍। ଆଉ ଇହାଦେ ପୂଜା କରବାର୍ ଲାଗି ଯାଉଛୁଁ। ଆଉ ଲାଇନ୍ ତ ଦେଖୁଥିବେ, କେତେ ଲାଇନ୍ ଲାଗିଛନ୍ ଯେ। ଆଉ ଏନ୍କେ ଆସ୍ଲୁଁ ବେଲେ କିନି ବର୍ଷା ବି ଟିକେ ଟିକେ ହଉଥିଲା, ଆଉ ଲାଇନ୍ ବି ସମସ୍ତେ ଲାଗିଛନ୍। ଲେକିନ୍ ଲାଇନ୍ ଲାଗିଥିଲୁଁ, ଆଉ କିନି ଯେନ୍ ପଣ୍ଡିତ୍ ମାନେ ଅଛନ୍ କିନି, ସେମାନେ କିନି ହୁଦା ହୁଦା ପୁରା ନେଇଯାଉଥିଲେ, ଆରୁ ଅଲଗା ଆଡ଼ୁ ପୁରା ଢୁକେଇ ଦଉଥିଲେ। ବେଲେ କିନି ଯେନ୍ଟା କିନି ସେମାନେ ଅଧା ଘଣ୍ଟାରେ ଯେନ୍ଟା ଲାଇନ୍‌ଟା ସରିଯିବାର କଥା କିନି, ପୁରା 2 ଘଣ୍ଟା, 2.5 ଘଣ୍ଟା ଲାଗିଯାଉଥିଲା ସେମାନଙ୍କର୍ ଲାଗି। ଆଉ ସେମାନେ ଗୁଟେ ଇଟା ତାମାନେ ଗୁଟେ ସେ ଗୁଟେ ବିଜନେସ୍ ବନେଇ ଦେଲେନ ଇହାଦେ ମନ୍ଦିର୍ ମାନକେ। ଆଉ ତାମାନେ ପଇସା ନେଇକରି ତାମାନେ ଅଲଗା ଆଡ଼ୁ ସେମାନଙ୍କୁ ଢୁକେଇ ଦଉଛନ୍, ଆଉ ପୂଜା କରବାର୍ ବାହାନାରେ। ତ ସେ ସବୁ ଜିନିଷ୍ ମାନେ କିନି ଗଲତ୍ ହଉଛେ। ଆର୍ ଯେନ୍ ମାନେ ତାମାନେ ଏତ୍କି ମେହନତ୍ କରି କରି ଆସୁଛନ୍, ପୁରା ଲାଇନ୍‌ରେ ଲାଗିକରି ଭୁକେ ସୁସେ ଉପାସେ ସବୁ ରହୁଛନ୍, ସେମାନଙ୍କୁ ତାମାନେ ଦର୍ଶନ କରି ନାଇଁ ଦେବାର୍। ତ ସେ ଜିନିଷ୍‌ର ଲାଗି ସେନୁ ଟିକେ କହେଲୁଁ ବି, ଆଉ ଟିକେ କେଚେର୍ କେଚେର୍ ବି ହେଲୁଁ ସେ ପଣ୍ଡିତ୍ ମାନଙ୍କର୍ ସାଙ୍ଗେ, ତାମାନେ ଏନ୍ତା ନାଇଁ କରବାର୍ କଥା ବୋଲିକରି। ଲୋକ୍ ଆସୁଛନ୍, ଲାଇନ୍ ଲାଗୁଛନ୍ ସକାଲୁ, ଆଉ ସେମାନଙ୍କୁ ଦର୍ଶନ କରି ନାଇଁ ଦେବାର୍, ଆଉ ତୁମେ ତୁମର୍ ମନ୍ ଇଚ୍ଛା ତୁମେ ଲୋକକୁ ପଇସା ନେଇକରି ଢୁକେଇ ଦଉଛ ବୋଲିକରି। ତ ବାକି ସେମାନେ ତ ସେ ଜିନିଷ୍ ମାନେ ନାଇଁ ଶୁନନ୍, ଲେକିନ୍ ସେ ଟାଇମ୍‌ରେ ଯେତେବେଲେ କହେଲୁ କିନି, ସେ ଟାଇମ୍‌ରେ ମନା କରିଦେଲୁ, ଆଉ ସେ ଟାଇମ୍‌ରେ କାହାକେ ଢୁକି ନାଇଁ ଦେଇ। ଆଉ ଯେତ୍କି ବି ଆମେ ଲାଇନ୍ ଲାଗିଥିଲେ ମାନେ ସମସ୍ତେ ଯାଇକରି ଭଲସେ ପୂଜା ପାଠ କଲୁ ଆଉ ସେନୁ ବାହାରଲୁ। ବାକି ସମସ୍ତଙ୍କୁ ମୋର୍ ରିକ୍ୱେଷ୍ଟ ଏ ଯେ କିନି ଏନ୍ତା ଯେନ୍ ଜାଗାରେ ବି ଭୁଲ୍ ହଉଛେ କିନି, ପବ୍ଲିକ୍ ସେ ଜାଗାରେ ଆବାଜ୍ ଉଠଉନ୍। ଆବାଜ୍ ନାଇଁ ଉଠାଲେ ସେ ଜିନିଷ୍ ମାନେ ତାମାନେ ବନ୍ଦ ନାଇଁ ହୁଇ। ଆମେ ଯଦି ସେ ସବୁ ଜିନିଷ୍ ମାନେ ଦେଖମା ଆରୁ ଚୁପ୍ ରହେମା, ଆମର୍ କାଣା ଜୟ ଶ୍ରୀ ରାମ ଦା। ରିପୋର୍ଟ ଅନା ଆଜ୍ଞା। ସବୁଆଡ଼େ ତାର ରିପୋର୍ଟ। ଇଟା ହଉଛେ ସନ୍ଧ୍ୟାର ଭିଡିଓ। ଆଉ ବାବୁ ଆଉ ତାର୍ ବାପା ଯାଇକରି ଇଟା ବାବୁର ଲାଗି ଘିନି ଆନଲେ ନୂଆ ଲ୍ୟାପଟପ୍। ଆଉ ତାର୍ନୁ ଆକ୍ଚୁଆଲି ଅଛେ ଗୁଟେ ପୁରାନା ଲ୍ୟାପଟପ୍ ଅଛେ, ଯେନ୍ଟାକି ସେ ପଢ଼ୁଥିଲା ସେଥି। ତ ଇହାଦେ ବାହାରକେ ଯିବା ପଢ଼ି, ତ ସେ କହେଲା ଯେ ପୁରାନା ଲ୍ୟାପଟପ୍ ଟିକେ ପ୍ରୋବ୍ଲେମ୍ ହଉଛେ ବୋଇଲେ ନୂଆ ଲ୍ୟାପଟପ୍ ଦରକାର ବୋଲିକରି, ତ ତାର୍ ବାପା ସାଙ୍ଗେ ଗଲେ ଆଉ ଘିନି ଆନଲେ। ଆଉ ମୁଇଁ କିନି ଆକ୍ଚୁଆଲି ଟିକେ ଗାଲି ଦଉଥିଲି ତାହାକେ କି ନୂଆ ଲ୍ୟାପଟପ୍ ଫେର୍ କାଁ କରବୁ ବୋଲିକରି, ପୁରାନା ଲ୍ୟାପଟପ୍ ତ ଅଛେ ବୋଲିକରି କହେଲି। ବୋଇଲେ ସେ କହେଲା, ପୁରାନା ଲ୍ୟାପଟପ୍ ଟିକେ ପ୍ରୋବ୍ଲେମ୍ ହଉଛେ ବୋଲିକରି। ଆଉ ତାର୍ ବାପା କିନି ସବୁବେଲେ କିନି ସେ ଜାଣା ବି କହେଲେ କି ନିନି ହଉ କି ବାବୁ ହଉ, ଜାଣା ତାର୍ ମାନେ କହେଲେ ସାଙ୍ଗେ ସାଙ୍ଗେ ଘିନିକରି ଆନିଦେସନ୍। ବୋଇଲେ ମୁଇଁ ଟିକେ ରିସ୍ମି ହେସି ସବୁ ଜିନିଷ୍ରେ କି ଏନ୍ତା ଆଦତ୍ ନା କର ବୋଲିକରି। ବାକି ସେ ସବୁ ଜିନିଷ୍ ପୁରା କରବାର୍ ଲାଗି ପୁରା ଚେଷ୍ଟା କରସନ୍ ଆଉ ସବୁ ଜିନିଷ୍ ପୁରା କରସନ୍ ଛୁଆମାନଙ୍କର୍। ତ ଫେର୍ ଆଜିର ଲାଗି ଏତ୍କି, ଫେର୍ ଭେଟ୍ ପଡ଼୍ମା ଗୁଟେ ନୂଆ ଭିଡିଓରେ।